ତ ହାଏ ହେଲୋ ସାଙ୍ଗମାନେ, ତ ଆଜି ଆମେ ଯାଉଛୁଁ ଗୌତମଗୁଡ଼ା ବାଡ଼ ଯାତ୍ରା ଦେଖଲେ। ତ ଚାଲ ମୁଇଁ ଆଗକେ ଦେଖୁଛେଁ। ଦେଖି ପାରୁଥିବେ ସାଙ୍ଗମାନେ, ଯେନ୍ତା କି ଇଟା ଆମେ ଫରବାଇ ରାସ୍ତାରେ ଅଛୁଁ, ଇଟା ଆମେ ବାହାରି ସାରଲୁ ନା, ଇଟା ଆମେ ଫରବାଇ ରାସ୍ତାରେ ଯାଉଛୁଁ। ତ ଚାଲ ମୁଇଁ ଆଗକେ କାଣା କାଣା ସବୁ ହେବା ସବୁ କିଛି ଦେଖାମି। ତ ଇଟା ଆମେ ଯାଉଛୁଁ ସାଙ୍ଗମାନେ, ବାଇକ୍‌ରେ ଯାଉଛୁଁ। ଇଟା ମୋର୍ ସାଙ୍ଗ ମୁଇଁ ଆର୍ ଇଟା ଆମେ କେତେଟା ଲୋକ୍ ମିଶିକିନା ଯାଉଛୁଁ। ତ ଚାଲ ପହଞ୍ଚିକିନା ଦେଖୁଛେଁ। ତ ଯେନ୍ତା କି ସାଙ୍ଗମାନେ, ଇଟା ଆମେ ଗୌତମଗୁଡ଼ାରେ ପହଞ୍ଚି ସାରଲୁ ନା, ଆର୍ ଇଟା ଅଛେ ଭଗବାନଙ୍କ ରଥ, ଆର୍ ଇଆଡ଼େ ଅଛେ ମା ଗୁଣ୍ଡିଚାଙ୍କ ମନ୍ଦିର। ତ ଦେଖିପାରୁଥିବେ, ଇଟା ମା ଗୁଣ୍ଡିଚାଙ୍କ ମନ୍ଦିର, ଆର୍ ସେନେ ଅଛେ ଭଗବାନଙ୍କ ରଥ। ଆର୍ ଦେଖିପାରୁଥିବେ, ସେନେ ଲାଠି ଗୁଡ଼ା ସବୁ କେନ୍ତା ଆସୁଛନ୍। ତ ଭାଇ, ଇନେ ଗୋଟେ ୟୁନିକ୍ ମନା ଯାଏସି ବାହୁଡ଼ା ଯାତ୍ରାର। ତ ଇନେ ୟୁନିକ୍ ଲାଗି ଏକା ଇନେ ଲୋକ୍ ବେଶୀ ଗହଲି ଆସନ୍ ଭାଇ। ତ ଦେଖିପାରୁଥିବେ, ଯେନ୍ତା କି ଇଟା ଆମେ ଭଗବାନଙ୍କ ଦର୍ଶନ କରୁଛୁଁ। ତ ଜୟ ଜଗନ୍ନାଥ। ତ ଚାଲନ୍ ଆମେ ଆଗ ଭଗବାନଙ୍କ ଦର୍ଶନ କରିନେମା, ତାପରେ ଆମେ ଯେନେ ବି ବୁଲି ବୁଲିକିନା ଦେଖାମି। ତ ଚାଲନ୍ ଆପଣମାନେ ବି ଟିକେ ଦର୍ଶନ କର ମୋର୍ ସାଙ୍ଗେ ଭଗବାନଙ୍କ, ଆର୍ ଆପଣମାନଙ୍କର କାଣା ମନସ୍କାମନା ଅଛି ଆପଣମାନେ ବି ଟିକେ। ତ ଦେଖିପାରୁଥିବେ ସାଙ୍ଗମାନେ, ଆମେ ଭଗବାନଙ୍କ ଦର୍ଶନ କରି ସାରିଲା ପରେ ଦେଖନ୍, ଏନେ ଭଗବାନଙ୍କ ରଥକେ କେନ୍ତା ଚାରିଆଡ଼େ ମାନେ ଲାଠି ବୁଲା ଯାଉଛେ, ମା'ଙ୍କ ଲାଠି। ତ ଇଟା ଲାଠି ପୁରା ଚାରିଆଡ଼େ ବୁଲେଇକିନା ହିଁ ରଥକେ ଇଏ ନିଆଯାଏସି। ତ ଦେଖିପାରୁଥିବେ, ଇଟା ୟୁନିକ୍। ଆର୍ ଇନେ ଦେଖିପାରୁଥିବେ ସାଙ୍ଗମାନେ, ଯେନ୍ତା କି ଲୋକର ଗହଲି ଭାଇ ଅସମ୍ଭାଲ, କୁହନି, ଯେତେ ଲୋକ୍ ଅଛନ୍ ନା, ମୁଣ୍ଡ ଖରାପ, ମାନେ ଚାଲି ବି ନି ହେବାର୍ ୟାର, ଏତେ ଲୋକ୍ ଯେ। ତ ଦେଖିପାରୁଥିବେ ଲୋକର ସଂଖ୍ୟା କେନ୍ ପ୍ରକାର ଅଛନ୍ ଇଟା। प्यारी समझ गई। ତ ସାଙ୍ଗମାନେ, ଚାଲନ୍ ମୁଇଁ ଭଗବାନଙ୍କ ବାହୁଡ଼ା ଯାତ୍ରା ଦେଖବା ସାଙ୍ଗେ ସାଙ୍ଗେ ଇନେ ମା'ଙ୍କ ଲାଠି ପୂଜା ବି କରାଯାଏସି, ଆର୍ ମା'ଙ୍କ ଇନେ ଯାତ୍ରା ବି ହେସି। ଆର୍ ଇନେ ମା'ଙ୍କ ଯାତ୍ରା ଆଉ ଏଇ ଲାଠି ପୂଜା ଲାଗି ବହୁତ ଫେମସ୍ ହେ ଭାଇ। ଆର୍ ଇନେ ଇଟା ଏକା ୟୁନିକ୍ ହେ। ତ ଇନେ ଇଟା ଲାଗି ଏକା ଲୋକ୍ କମ୍, ଭିଡ଼ ସଂଖ୍ୟା ବେଶୀ ହେସି। ତ ଦେଖିପାରୁଥିବେ ଯେନ୍ତା କି ଇନେ ମା'ଙ୍କ ଲାଠି ଅଛେ, ଆର୍ ଇନେ ଦେଖନ୍ ଭଗବାନଙ୍କ ଇନେ ସେ କାଣା କହେସନ୍ କି ସେଟା ପୂଜା ଚାଲିଛେ। ଦେଖିପାରୁଥିବେ କେନ୍ ପ୍ରକାର ପୂଜା ଚାଲିଛେ ଆର୍ କେତେ ଲୋକ୍ ଅଛନ୍ ୟାର। ଇଟା କାଜେ ଏକା ଗୌତମଗୁଡ଼ାରେ ଏତେ ଲୋକ୍ ଭିଡ଼ ହେସନ୍ ୟାର। ଏତେ ଲୋକ୍ ଭିଡ଼ ହେସନ୍ ନା, ମା'ଙ୍କ ଲାଠି ସାଙ୍ଗେ ସାଙ୍ଗେ ଇନେ ଭଗବାନଙ୍କ ରଥଯାତ୍ରା ବି ହେସି, ମାନେ ବାହୁଡ଼ା ଯାତ୍ରା, ରଥଯାତ୍ରା ସବୁ କିଛି ହେସି। ତ ଇ ପ୍ରକାର ଇନେ ମନା ଯାଏସି, ମାନେ ଆଗରୁ ମନା ଚାଲିଛେ। ଆପଣ ସାରା ଓଡ଼ିଶାରେ ଦେଖିଥିବେ କି କେନ୍ ଜାଗାରେ ବି ଏନ୍ତା ଲାଠି ପୂଜା ସାଙ୍ଗେ ସାଙ୍ଗେ ବାହୁଡ଼ା ଯାତ୍ରା, ରଥଯାତ୍ରା ନାଇଁ ଦେଖିଥିବେ। ହେଲେ ଗୌତମଗୁଡ଼ା କଳାହାଣ୍ଡିରେ ଆପଣମାନେ ଇ ପ୍ରକାର ଲୋକ୍ ଭିଡ଼ ସାଙ୍ଗେ ଇ ପ୍ରକାର ଲାଠି ପୂଜାର ଇ ସବୁ ବି ଦେଖବାକେ ମିଲୁଛେ। ତ ଭାଇମାନେ, ଇଟା ଲାଗି ଏକା ଇନେ ଲୋକ୍ ଭିଡ଼ ଅଛନ୍ ୟାର। ତ ଭାଇମାନେ, ଇନେ ଲୋକ୍ ସଂଖ୍ୟା ବେଶୀ ଅଛନ୍ ୟାର। ତ କମ୍ ସେ କମ୍ 10,000 ପ୍ଲସ୍ ତ ଲୋକ୍ ହେଇଯିବେ ଭାଇମାନେ। ତ ଇନେ ଦେଖନ୍, 4x ରାସ୍ତାରୁ ଇନେ ମା ଗୁଣ୍ଡିଚାଙ୍କ ମନ୍ଦିର ଯାଏଁ ପୁରା ଲୋକ୍ ଟାଇଟ୍ ହେଇକିନା ଅଛନ୍ ୟାର। ଆର୍ ଦେଖିପାରୁଥିବେ, ଇନେ ତ ଇନେ ଲାଠି ପୂଜା ଚାଲିଛେ। ତ ଚାଲନ୍ ମୁଇଁ ଆପଣମାନକେ ଭଗବାନଙ୍କ ବାହୁଡ଼ା ଯାତ୍ରା ସାଙ୍ଗେ ସାଙ୍ଗେ ପ୍ରଭୁ ଜଗନ୍ନାଥଙ୍କ ଦର୍ଶନ ବି କରାମି। ତ ଚାଲନ୍ ମୁଇଁ ଆପଣମାନକେ ଭଗବାନଙ୍କ ଦର୍ଶନ କରୁଛେଁ। ତ ଦେଖିପାରୁଥିବେ ସାଙ୍ଗମାନେ, ଇନେ ଭଗବାନଙ୍କ ରଥ ଟଣା ଚାଲିଛେ, ମାନେ ମହାପ୍ରଭୁ ଶ୍ରୀ ଜଗନ୍ନାଥ ତାଙ୍କ ଶ୍ରୀ ମନ୍ଦିରକେ ଫେରୁଛନ୍ ତାଙ୍କ ମାଉସୀ ଘରରୁ। ତ ଦେଖିନା, ଜୟ ଜଗନ୍ନାଥ ମହାପ୍ରଭୁ। ତ ଦେଖିପାରୁଥିବେ ଇନେ ଭଗବାନ ମାନେ ଅଛନ୍, ମାନେ ଜଗନ୍ନାଥ, ବଳରାମ, ସୁଭଦ୍ରା ମା। ତ ଦେଖିପାରୁଥିବେ ଇନେ ଭଗବାନଙ୍କ ବାହୁଡ଼ା ଯାତ୍ରା ଚାଲିଛେ। ତ ଚାଲନ୍ ମୁଇଁ ଆଗକେ ଆର୍ କାଣା କାଣା ସବୁ ବି ଦେଖବାକେ ମିଲବା, ସବୁ କିଛି ମୁଇଁ ଆପଣମାନକେ ଦେଖାମି ଆରୁ ଆପଣମାନକେ ସେୟାର କରମି। ତ ଆପଣମାନେ ଟିକେ ଭିଡ଼ିଓରେ କଣ୍ଟିନ୍ୟୁ ରହନ୍। ଆରୁ ସାଙ୍ଗମାନେ ଯେନ୍ମାନେ ବି ଦୂରେ ରହିଛନ୍, ତ ଭଗବାନଙ୍କ ଦର୍ଶନ କରି ନି ପାରବା, ତ ସେମାନେ ବି ଭିଡ଼ିଓରେ ଦର୍ଶନ କରିପାରବେ। ତ ଦେଖିପାରୁଥିବେ ସାଙ୍ଗମାନେ, ଆମେ ଇନେ ଅଛୁଁ, ଏଇଟା ମୋର୍ ସାଙ୍ଗମାନେ ଅଛନ୍, ସେଟା ଗୋପବନ୍ଧୁ, ସେ ଲାଜ୍ କରସି ୟାର। ତ ଚାଲ ମୁଇଁ ଆଗକେ କାଣା କାଣା ସବୁ ଦେଖବାକେ ମିଲବା, ସବୁ କିଛି ଦେଖାମି। ତ ଦେଖିପାରୁଥିବେ ସାଙ୍ଗମାନେ, ଇନେ ଯେନ୍ ପ୍ରକାର ଗହଲି ଆର୍ ଲୋକ୍ ଅଛନ୍ ନା, କି ଆମେ ଆଗକେ ପାର୍ ବି ହେଇ ନି ପାରବାର୍ ଭାଇ, ଇନେ ଅଟକି ଯାଇଛୁଁ। ଦେଖନ୍ କେନ୍ ପ୍ରକାର ଲୋକ୍ ଅଛନ୍ ଭାଇ, ଏତେ ଭିଡ଼ ନା କହିଲେ ମୁଣ୍ଡ ଖରାପ। ଆର୍ ଇନେ ଦେଖିପାରୁଥିବେ ଦେବୀ ମାଙ୍କ ପୂଜା କରାଯାଉଛି ଇନେ, ମାନେ ଇନେ ଜଗନ୍ନାଥ ମନ୍ଦିର ସାମ୍ନାରେ ଇନେ, ଆର୍ ଇନେ ଅଛେ ଭଗବାନଙ୍କ ମନ୍ଦିର, ପୁରୁଣା ମନ୍ଦିର, ଆର୍ ସେନେ ଗୋଟେ ନୂଆ ମନ୍ଦିରଟେ ତିଆରି ହେଇଛେ, ଆର୍ ଇନେ ଦେବୀ ମା ମାନଙ୍କର ପୂଜା କରାଯାଉଛି। ତ ଆମେ ଇନେ ଅଛୁଁ। ତ ଭାଇମାନେ, ଆଜି ବ୍ଲଗ୍ ଏତ୍କି ଥିଲା। ତ ଆର୍ ଆମେ ଘରକେ ଯିମା। ଆର୍ ଦେଖିପାରୁଥିବେ ଇନେ 4xରେ କେନ୍ ପ୍ରକାର ଲୋକ୍ ହେଇଛନ୍ ୟାର ଯିବା ଲାଗି। ତ ଚାଲନ୍, ଆଜି ଭିଡ଼ିଓଟା ଏତ୍କି ଥିଲେ, ଆର୍ ଭଲ୍ ଲାଗିଥିଲେ ଗୋଟେ ଭିଡ଼ିଓକେ ଲାଇକ୍ କମେଣ୍ଟ କରବେ, ଆର୍ ଜୟ।